ଜୁହାର ସୁନ୍ଦରଗଡ଼, ଜୟ ମା ସମଲେଇ। Welcome to my channel again. ତ ଆଜି ମୋର୍ କ୍ଲାଉଡ୍ କିଚେନ୍ରେ ଅର୍ଡ଼ର ଆସିଥିଲା ଇଡଲି ଆଉ ନଡ଼ିଆ ବାଦାମର ଚଟନି। ମୋର୍ ଷ୍ଟୁଡେଣ୍ଟମାନେ ହିଁ ଅର୍ଡ଼ର କରିଥିଲେ। ତ ମୁଇଁ ରାତିରେ ହିଁ ଇ ଚାଉଳ ବିରିକେ ବତୁରେଇକିନା ରଖିଦେଇଥିଲି। ଏଥିରେ ଟିକେ ମେଥି ବି ଆଡ଼୍ ହେଇଛେ। ଆଉ ମୁଇଁ ସବୁବେଲେ ଚାହେଁସି ଯେ ମୋର୍ ମୋଟୋ ହଉଛେ ମୋର୍ କ୍ଲାଉଡ୍ କିଚେନ୍ର କି ମୁଇଁ ସବୁବେଲେ ଫ୍ରେଶ୍, ହେଲ୍ଦି ଆଉ ପୁରା ପିଓର ଖାନା ଦେବି। ଯାହା ବି ଦେବି, ମୁଇଁ ପୁରା ଏକଦମ୍ ଭଲ୍ସେ ବନେଇକିନା ଦେବି, ପ୍ୟାର୍ ସେ ବନେଇକିନା ଦେବି, ଯେନ୍ତା ଆମେ ଘରେ ନିଜର୍ ଲାଗି ବନାସୁଁ। କୌଣସି ପ୍ରକାରର ବି ମୋର୍ କ୍ଲାଉଡ୍ କିଚେନ୍ରେ ମୁଇଁ ମିକ୍ସିଂ ନି କରେଁ କି ଉଲ୍ଟା ପୁଲ୍ଟା ଜିନିଷ୍, ଶସ୍ତା ଜିନିଷ୍ ନି ଦିଏଁ। ତ ଇନେ ପୁରା ଭଲ୍ ଚାଉଳ, ବିରି ଆଉ ମେଥି ଦାନା ଦେଇକିନା ଏଟାକେ ବତୁରା ହେଇଛେ। ଏବେ ମୁଇଁ ତାକେ ଗ୍ରାଇଣ୍ଡ କରିଦେବି, ଟିକେ ଦରଦରା ହିଁ ପିସବି, କାଏଁ ଯେ ଇଡଲିର ବ୍ୟାଟରଟା ପୁରା ଫାଇନ୍ ନି କରାଯାଏ। ତ ଚାଲ, ମୁଇଁ ବ୍ୟାଟରକେ ଗ୍ରାଇଣ୍ଡ କରିଦେସି। ତିନ୍ ଚାର୍ ଥର କରିକିନା ମୁଇଁ ସବୁ ବ୍ୟାଟରକେ ଗ୍ରାଇଣ୍ଡ କରିକିନା ଏକା ସାଙ୍ଗେ ରଖିଦେବି। ତାର୍ ପରେ ମୁଇଁ ଏଥିରେ ଯାହା ବି ଏସେନ୍ସିଆଲ ଜିନିଷ ଅଛେ ତାକେ ଆଡ଼୍ କରବି ଆଉ ଫରମେଣ୍ଟ ହେବାର୍ ଲାଗି ଛାଡ଼ିଦେବି। ଏବେ ମୋର୍ ଇଡଲିର ବ୍ୟାଟର ସବୁ ଗ୍ରାଇଣ୍ଡ ହେଇଯାଇଛେ ଆଉ ମୁଇଁ ଦେଖଉଛେଁ କି ବ୍ୟାଟରଟା ମୁଇଁ କେନ୍ତା ରେଡ଼ି କରିଛେଁ। ପୁରା ପ୍ଲେନ୍ ନି କରାଯାଏ। ଚକୁଳିରଟା ଆମେ ପୁରା ପ୍ଲେନ୍ କରିପାରମା, ବଟ୍ ଇଡଲି ଲାଗି ଯେତେବେଲେ ଆମେ ଗ୍ରାଇଣ୍ଡ କରସୁଁ, ଟିକେ ମୋଟା ମୋଟା ଗାଢ଼ା ଗାଢ଼ା ରହେସି, ବେଶୀ ପାଣିଆ ବି ନି କରାଯାଏ ଆଉ ଟିକେ ଦାନାଦାର ଖୁରଦୁରା ସା ତାକେ ଆମେ ବନାସୁଁ, ତାକି ଇଡଲିଟା ବଢ଼ିଆ ପୁରା ଫସଫସିଆ ବନିକିନା ରେଡ଼ି ହେବା। ତ ଚାଲ, ଏଥିରେ ମୁଇଁ ଏବେ ସଲ୍ଟ ଆଡ଼୍ କରିଦେବି ଆଉ ତାକେ ଟିକେ ଭଲସେ ମିକ୍ସ କରିକିନା ଫରମେଣ୍ଟ ହେବାର୍ ଲାଗି କଭର କରିକିନା ଛାଡ଼ିଦେବି। ଓଭରନାଇଟ୍ ଏଟାକେ ଫରମେଣ୍ଟ ହେବାର୍ ଲାଗି ଛାଡ଼ଲା ପରେ ଆମର୍ ବ୍ୟାଟର ପୁରା ରେଡ଼ି ହେଇଯିବା ଇଡଲି ବନବାର୍ ଲାଗି। ତ ସାଇଡ୍ ୱାଇଜ୍ ଚାଲ, ମୁଇଁ ଚଟନିର ବି ପ୍ରିପାରେସନଟା କରିଦଉଛେଁ। ତ ଇନେ ମୁଇଁ ଅଧା ନଡ଼ିଆ କାଟିକିନା ନେଇଯାଇଛେଁ, ନଡ଼ିଆ ଆଉ ବାଦାମର ଚଟନି ବନାବି। ଆଉ ଇନେ ମୁଇଁ ଅଧା ଗିନା ବାଦାମ ମଞ୍ଜି ନେଇଯାଇଛେଁ, ଏଟା କଞ୍ଚା ବାଦାମ ଏ, ତ ଏଟାକେ ମୁଇଁ ଫ୍ରାଏ କରିଦେବି। ତ ଚલો, ମୁଇଁ ବାଦାମକେ ଫ୍ରାଏ କରିଦେସି ଆଉ ଇତାର ଚୁପା ଛଡ଼େଇକିନା ରଖିଦେବି ଚଟନି ବନାବାର୍ ଲାଗି। ତ ସକାଳେ ମତେ ଇ ସବୁ ଦରକାର, ତ ମୁଇଁ ଏବେଠୁ ହେଥିଲାଗି ସବୁ ଜିନିଷ ପ୍ରିପେୟାର କରିକିନା ରଖିଦଉଛେଁ, ତାକି ସକାଲେ ମୁଇଁ ଉଠିକିନା ଜଲ୍ଦି ସେ ଫଟାଫଟ ସବୁ କରିପାରବି। ଫେର୍ ମତେ ଜବ୍ରେ ବି ଯିବାର ଅଛି। ତ ବାଦାମ ଭାଜବାର୍ ଲାଗି ମୁଇଁ ଇନେ କଢ଼େଇ ବସେଇ ଦେଇଛେଁ। କଢ଼େଇ ଗରମ ହେଲା ପରେ ମୁଇଁ ଇନେ ବାଦାମ ମଞ୍ଜିକେ ଦେଇ ଦଉଛେଁ। ଆଉ କଢ଼େଇଟା କାଫି ଗରମ ହେଇଯାଇଥିଲା, ସେଥିଲାଗି ଏବେ ମୁଇଁ ପୁରା ଲୋ ମିଡ଼ିୟମ୍ ଫ୍ଲେମ୍ରେ ରଖିଛେଁ ଫ୍ଲେମ୍କେ, ତାକି ବାଦାମ ଗୁଡ଼ାକ ପୁଡ଼ି ନି ଯାଉ। ଯଦି ହାଇ ଫ୍ଲେମ୍ରେ ଭାଜମା ବେଲେ ପୁଡ଼ି ଯିବା, ବଟ୍ ଭଲସେ ଭାଜି ନି ହୁଏ। ସେଥିଲାଗି ଟିକେ ଆରାମସେ ଏଟାକେ ମୁଇଁ ଫ୍ରାଏ କରବି, ତାକି ବଢ଼ିଆ ସେ ଭିତରୁ ସେଟା ପୁରା କ୍ରିସ୍ପି ହେଇକିନା ଭାଜି ହେଇଯିବା। ତ ଫିର୍ ନେକ୍ସଟ ଡେ ମର୍ଣ୍ଣିଂର ଭିଡ଼ିଓ ଏଇଟା। ସକାଳେ ମୁଇଁ ଉଠିକିନା ଫ୍ରିଜ୍ରୁ ବାହାର କଲି ବ୍ୟାଟରକେ। ତ ଏବେ ଇଡଲି ବସାବି, ତାପରେ ମୁଇଁ ଚଟନି ବନାବି। ଫ୍ରିଜ୍ରେ ରହିକିନା ବ୍ୟାଟର ପୁରା ଥଣ୍ଡା ହେଇଯାଇଥିଲା, ତ ତାକେ ଟିକେ ଥଣ୍ଡା ଛାଡ଼ବାର୍ ଲାଗି ମୁଇଁ ସାଇଡ଼୍ରେ ରଖିଦେଇଛେଁ। ସେତ୍କି ଭିତରେ ଇନେ ମୁଇଁ ଇଡଲି ଛାଞ୍ଚରେ ପାଣି ବସେଇ ଦଉଛେଁ, ତାକି ପାଣିଟା ଟିକେ ଗରମ ହେଇଯିବା। ତାର୍ ପରେ ଫିର୍ ମୁଇଁ ଇଡଲି ବନାବି। ତ ସାଇଡ୍ ୱାଇଜ୍ ମୁଇଁ ଚଟନିର ବି ପ୍ରିପାରେସନ୍ କରିଦଉଛେଁ। ଇନେ ଦେଖ, ବ୍ୟାଟର ଟିକେ ମୋର୍ ଥଣ୍ଡା ଛାଡ଼ିଗଲାନ, ଆଉ ମୁଇଁ ଇନେ ବାଦାମ ମଞ୍ଜି ଗୁଡ଼ା ଯେନ୍ ରାତିରେ ଚୁପା ଛଡ଼େଇକିନା ଭାଜିକି ରଖିଥିଲି, ତ ଇନେ ମୁଇଁ ବାକି ଜିନିଷ ବି ରେଡ଼ି କରିଦେଇଛେଁ। ବାଦାମ, ନଡ଼ିଆ, ତାପରେ ମୋର୍ କରି ଲିଭ୍ସ, ଟିକେ ଗାର୍ଲିକ୍ ଆଉ ରେଡ୍ ଚିଲି ଆଉ ସୋରିଷ। ତ ଚାଲ, ଚଟନିକେ ବି ବନେଇ ଦଉଁ। ଜବ୍ ତକ୍ ପାନି ଗରମ ହଉଛେ, ମୁଇଁ ଆଗ ଚଟନି ବନେଇ ଦଉଛେଁ। ତ ଇନେ ମୁଇଁ ଗୁଟେ କଢ଼େଇ ବସେଇ ଦେଇଛେଁ, ଆଉ କଢ଼େଇରେ ମୁଇଁ ଟିକେ ତେଲ ନେଇଯିବି। ତାପରେ ସେ ତେଲରେ ଗାର୍ଲିକ୍ ଗୁଡ଼ାକ ଆଡ଼୍ କରିଦେବି। ତାପରେ ଅଧା ରେଡ୍ ଚିଲି ଆଉ ଅଧା କରି ଲିଭ୍ସ ମୁଇଁ ନେଇଯିବି ଇନେ, ଏକା ସାଙ୍ଗେ ତାକେ ଫ୍ରାଏ କରବି। ଆଉ ବାକି ଯେନ୍ ଅଧାଟା ଅଛେ, ସେଟା ଆମେ ଚଟନି ଗ୍ରାଇଣ୍ଡ କଲା ପରେ ତଡ଼କା ଲଗାମା, ସେଥିରେ ୟୁଜ୍ କର୍ମା। ତ ଏଟାକେ ଟିକେ ଭାଜି ଦେଲା ପରେ ଯେତେବେଲେ କରି ଲିଭ୍ସ ଆଉ ରେଡ୍ ଚିଲିଟା ଭଲସେ ଭାଜି ହେଇଯିବା, ଗାର୍ଲିକଟା ଟିକେ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେଇଯିବା, ତାର୍ ପରେ ଆମେ ଫ୍ଲେମ୍କେ ଅଫ୍ କରିଦେମା। ନାଉ ଗୁଟେ ବ୍ଲେଣ୍ଡର ଜାର୍ରେ ସବୁ ଭଜା ବାଦାମ, ସବୁ ନଡ଼ିଆ ଆଉ ଯେନ୍ ମୁଇଁ ତଡ଼କା ବନେଇଛେଁ, ସେ ତଡ଼କାକେ ଏଥିରେ ଆଡ଼୍ କରିଦେବି। ଟିକେ ଟେଷ୍ଟ ଆକର୍ଡିଂ ସଲ୍ଟ ଆଡ଼୍ କରିଦେବି ଆଉ ହାଲକା ଟିକେ ପାଣି ଦେଇକିନା ଏଟାକେ ମୁଇଁ ବ୍ଲେଣ୍ଡ କରିଦେବି। ବାକି ଇ ସବୁ ପ୍ରିପାରେସନ୍ କଲା ଭିତରେ ଇଡଲି ଛାଞ୍ଚରେ ଯେନ୍ ମୁଇଁ ପାଣି ବସେଇଥିଲି, ଏଟା ଗରମ ହେଇଯାଇଥିଲା। ସେଥିଲାଗି ମୁଇଁ ଆଗ ଇନେ ତେଲ ଟିକେ ଗ୍ରୀସ୍ କରିକିନା ଇଡଲି ଗୁଡ଼ାକ ବସେଇ ଦଉଛେଁ, ତାକି ଇଟା ସିଝବାର୍ ଭିତରେ ମୋର୍ ଚଟନି ବି ମୁଇଁ ରେଡ଼ି କରିଦେବି। ତ ଗୁଟେ ଗୁଟେ କରିକିନା ସବୁ ମୋଲ୍ଡରେ ମୁଇଁ ବ୍ୟାଟର ଫିଲ୍ କରିଦେଲି। ଏବେ ଇଟାକେ ମୁଇଁ ଛାଞ୍ଚରେ ଦେଇଦେବି ଆଉ ଇଟାକେ ବସ୍ ଆମେ 5ରୁ 7 ମିନିଟ୍ ଛାଡ଼ିଦେମା ବେଲେ ପୁରା ଏକଦମ୍ ବଢ଼ିଆ ସେ ଫ୍ଲଫି ଫ୍ଲଫି ଇଡଲି ବନିକିନା ଆମର୍ ରେଡ଼ି ହେଇଯିବା। ତ ଚલો, ଏବେ ମୁଇଁ ଚଟନି ରେଡ଼ି କରିଦେସି। ଆଉ ଚଟନିକେ ମୁଇଁ ପୁରା ସ୍ମୁଥ୍ ପେଷ୍ଟ ବନାବି, ପୁରା କ୍ରିମି ଟେକ୍ସଚର୍ ସାଙ୍ଗରେ, ତ ଯାଇକିନା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ବା। ତ ଦେଖ, ଚଟନି ଇନେ ବ୍ଲେଣ୍ଡ ହେଇଯାଇଛେ ଆଉ ଏବେ ଖାଲି ବାକି ରହିଲା ଇନେ ଆମକେ ତଡ଼କା ଲଗାବାର୍। ତ ବାକି ଯେନ୍ ମୁଇଁ ଅଧା କରି ଲିଭ୍ସ ଆଉ ରେଡ୍ ଚିଲି ରଖିଥିଲି, ସେଟାକେ ଏବେ ମୁଇଁ ତଡ଼କା ବନାବି। ତ ଇନେ ତେଲ ଦେଇ ଦେଇଛେଁ କଢ଼େଇରେ ଅଗେନ୍। ତେଲ ଗରମ ହେଇଗଲା ପରେ ଏଥିରେ ମୁଇଁ ଟିକେ ସୋରିଷ ଆଡ଼୍ କରବି, ଟିକେ ହିଙ୍ଗୁ ଆଉ ଯେନ୍ ଆମେ ରେଡ୍ ଚିଲି ଆଉ କରି ଲିଭ୍ସ ରଖିଥିଲା, ହେଟାକେ ଆଡ଼୍ କରିଦେବି। ଆଉ ସବୁଟାକେ ବଢ଼ିଆ ସେ ଟିକେ ଭାଜି ହେବାର୍ ଲାଗି ଦେବି। ବସ୍, ରେଡ଼ି ହେଇଗଲା ଆମର୍ ତଡ଼କା। ଏବେ ଇ ଗରମା ଗରମ ତଡ଼କାକେ ମୁଇଁ ଚଟନି ଉପରେ ପୋର୍ କରିଦେବି ଆଉ ଟିକେ ମିକ୍ସ କରିଦେବି। ବସ୍, ଆମର୍ ଟେଷ୍ଟି ସା କ୍ରିମି ଟେକ୍ସଚର ବାଲା ନଡ଼ିଆ ବାଦାମର ଚଟନି ରେଡି ଅଛେ। ତ ମୋର୍ କ୍ଲାଉଡ୍ କିଚେନ୍ର ଥର୍ଡ ପାର୍ସଲ ରେଡି ଅଛେ। ତ ଚଲୋ, ଇ ଭିଡିଓକେ ମୁଇଁ ଇନେ ହିଁ ଏଣ୍ଡ କରସି। ଛୁଆମାନଙ୍କର ରିଭ୍ୟୁ ରେକର୍ଡ କରିଥିଲି, ବାକି ସେମାନେ ଏତେ ଖତରନାକ ସେମାନେ କହିଛନ୍ କି କିଛି କ୍ଲିୟରଲି ଶୁଭୁ ହିଁ ନି ଥିଲା, ହେଥିଲାଗି ମୁଇଁ ସେମାନଙ୍କର ଅଡିଓ ଅନ୍ କରି ନି। ବାକି ସେମାନକେ ବହୁତ ହି ଟେଷ୍ଟି ଲାଗିଥିଲା ଏଣ୍ଡ ସେମାନେ ବହୁତ ହି ସାଟିସ୍ଫାଏଡ୍ ଥିଲେ। ତ ଚଲୋ, ଦେଖା ହମା ନେକ୍ସଟ ଫିର୍ କେନ୍ସି ରେସିପି ଭିଡିଓ ସାଙ୍ଗେ। ତବ ତକ ଲାଗି see you, love you all, take care, bye, thanks for watching.